ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛେ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେ, ଆଉ ଆପଣମାନେ ବି ସମସ୍ତେ ବହୁତ ବଢ଼ିଆ ଥିବେ। ଆଜିର୍ ବାର ହଉଛେ ବୁଧବାର, ଆଉ ଏବେ ବାଜଲାନା 9:30। ଆଉ ମୁଇଁ କାହିଁ ଯାଉଛେଁ, ରେଡି ଫେଡି ହେଇଛେଁ, ଦେଖି ପାରୁଥିବ। ତ କାହିଁ ଯାଉଛେଁ ମୁଇଁ, କାହିଁ ଯାଉଛେଁ ମୁଇଁ, ଗେସ୍ କର, ଗେସ୍ କର ସମସ୍ତେ ଟିକେ। ତ ମୁଇଁ ଯାଉଛେଁ ମୋର୍ ମା ଘରକେ। ତ ଆଜି ମୁଇଁ ଯାଉଛେଁ ମୋର୍ ମା ଘରକେ। ତ ବହୁତ ଟାଇମରୁ ମାନେ ସକାଳୁ ରେଡି ହେଇଗଲି ନା ବୋଲ ତ, ମାନେ ବର୍ଷା ହଉଥିଲା ଆଜି ବି ସକାଳେ। ତ ମୁଇଁ କାଣା କଲି ଯେ ଯିବାର ତ ନାଇଁ ନା ବୋଇଲେ, ଆଉ ତାପରେ କାଣା କଲି ନା ଘର ଫର ଟିକେ ସଫା କଲି, ତାପରେ ଫ୍ରିଜଟାକେ ବି ସଫା କଲି। ଦେଖିପାରୁଥିବ, ଫ୍ରିଜଟା ପୁରା କ୍ଲିନ୍ କରିଦେଇଛେଁ, ପୁରା ଚକାଚକ, ଆଉ କିଛି ବି ନାଇଁ ନା ଫ୍ରିଜରେ। ଯାହା କିଛି ବି ପନିପରିବା ଥିଲା ସେଟା ବାହାର କରିଦେଇଛେଁ, ବସ୍ ଚଣା ଡାଲି ଆଉ ସେ ଇଟା ଗୋଟେ ଅଛି ବୋଲ ତ, ଆଉ ଯାହା ଟିକେ ପନିପରିବା ଥିଲା ସବୁ କାଢ଼ି ଦେଇଛେଁ, ଏଟା ମା'କେ ଦେଇଦେମି। ଆଉ କାଲି ରାତିରେ ବନେଇଥିଲୁ, ଏଟା ବାବୁ ଯିବା ଲାଗି ହର୍ନ ମାରୁଛନ୍, ଜଲ୍ଦି ଆସ ବୋଲି କରି ସେ ପେ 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 କରୁଛନ୍। ତ ଏଟା କାଲି ରାତିରେ ବନେଇଥିଲୁ ଗୁଲଗୁଲା, ଦେଖିପାରୁଥିବ। ସେଟା ଅଛେ ତା ନାଇଁ ଖାବାର୍, ସେଟା ଅଛେ ନାଇଁ ଖାବାର୍ ତା ବୁଝାଇ ମୁଇଁ ବି। ଆଉ ଠାକୁର ପୂଜା ବି ସରେଇ ସାରିଲିନି। ଚାଲ ଦେଖଉଛେଁ, ଠାକୁରଙ୍କର ପୂଜା ନାଇଁ କରି କରି ମୁଇଁ କେନାଡ଼େ ଯିବି କେଁ କହ? କେନାଡ଼େ ବି ଯାଇ ନାଇଁ ପାରେ। ତ ଦେଖ, ମୋ ଠାକୁର ପୂଜାଟା ବି ସରି ଯାଇଛେ। ଆଉ ଏଇ କଟୁରାଟା ମା'ଙ୍କରଟା ଦେଇଦେସି, ଏନେ ରଖିଦେଇଥିସି। ସବୁ ଫୁଲ ତୁଲି କରି ଆଣିଥିଲେ, ଏନେ ଥିଲେ ସେ ନେଇ ଯିବେ ନା ଦେଖିକରି। ଆଉ ଚାଲ, ଆରେ, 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 ମୁଇଁ ଭୁଲି ଯାଇଛେ ରେ, ମାନେ ମୁଇଁ ଭୁଲି ଯାଇଛେ। ପୂର୍ଣ୍ଣ କଳସ ବାହାର ଦେବାଟା, ଶୁଭ କଳସ ଯେନ୍ଟା କି। ଆଉ ଆଜି ମୁଇଁ ଯାଉଛେ ଗୋଟେ ବଢ଼ିଆ କାମରେ, ତ ସେଥିଲାଗି ବିନା ଶୁଭ କଳସ ଦେଖିକରି ଥୋଡ଼ି ନା ଯିବି କହ। ତ ସେନ୍ତା ମୋ ଠାକୁର ପୂଜା ତ ସରିଯାଇଛେ, ଦେଖିଦେଲି ସମସ୍ତଙ୍କୁ। ତ ପୂଜା ସାରିଛେ ଅଲରେଡ଼ି, ଦୀପ ମାନେ ଜଳୁଛେ ତା ବୋଲ ତ। ଆଉ ଘରେ ଟିକେ ଦୀପ ଜଳେଇ କରି ଗଲେ ମତେ ଟିକେ ଡର ଲାଗ୍ସି ବୋଲ ତ। ଠାକୁର ପୂଜା ହଉ କି ଯାହା ବି ହଉ, ନିଆଁ ଗୋଟେ ଘରେ ଥିବା, କେନାଡ଼େ ଯିବ, କେହି ନାଇଁ ଥିବ, ତ ମତେ ଟିକେ ଡର ଲାଗ୍ସି। ତ ସେଥିଲାଗି ମୁଇଁ ଯେନାଡ଼େ ଯଦି ଯିବାର ଥିବା ନା, ତ ସେଦିନ ମୁଇଁ ଘିଅ କମ୍ ଦେଇଥିସି, ଯେନ୍ତା କି ଜଲ୍ଦି ଦୀପଟା ଜଳିକରି ଲିଭୁ ବୋଲିକରି। ଆଉ ନାହେଲେ ମତେ ଡର ଡର ଲାଗୁଥିସି ନା। ଆମ ଘରେ ଲୋକ୍ ଅଛନ୍ ମାନୁଛେଁ, ଫିର୍ ବି କିଏ ଦେଖି ଆସୁଛେ କହ? ଗେଟ୍ ଲକ୍ କରିଦେଇ କରି ଯାଇଥିଲେ କେତେବେଳେ ମାନେ ମା ତ ଆସବେ, ସକାଳ ପୂଜା ଟାଇମରେ ଆସବେ, ଫିର୍ ସନ୍ଧ୍ୟା ଦେଲା ବେଲେ ଆସବେ, ଆଉ କିଛି ତ କାର୍ କାମ ନାଇଁ ଥାଏ। ଆମ ଘରେ କାର୍ କାମ ଥିବା କହ କି ନାଇଁ? ତ ସକାଳେ ପୂଜା କରିଦେଇ ଆସବେ, ସନ୍ଧ୍ୟାରେ ସନ୍ଧ୍ୟା ଦେଇ ଆସବେ, ବସ୍ ସେତ୍କି ଆସବେ। ଆଉ ରୁମଟା ପୁରା ଲକ୍ ହେଇ କରିଥିବା, ତ ସେଥିଲାଗି ମତେ ଟିକେ ଡର ଡର ଲାଗ୍ସି। ଆଉ ସେଥିଲାଗି ମୁଇଁ କମ୍ ଘିଅ ଦେଇକରି ଯେନାଡ଼େ ଯିବାର ଅଛି ଯାଏସି। ତ ଏଇଟା ଦେଖ, ମୁଇଁ ରେଡି ଫେଡି କେତେବେଲେ ହେଇସାରିଲି ନା, ଆଉ ଏଇଟା ମୋର ବେଗ୍ ବି ରେଡି ହେଇଯାଇଛେ, ଦେଖିପାରୁଥିବ। ବୋଇଲେ ଏତେ ବଡ଼ ବେଗ୍ ମୁଇଁ ନାଇଁ ନେବାର୍ ବୋ, ମୋର୍ ମାର୍ ଶାଢ଼ୀ ମାନେ ସବୁ ଥିଲା କି ନାଇଁ, ମୁଇଁ ଆନିକରି ରଖିଥିଲି, ତମମାନଙ୍କୁ କହି ନାଇଥିଲି କେଁ ଗଲା ଭିଡିଓରେ? ତ ଶାଢ଼ୀ ମାନେ ଥିଲା, ତ ସେଟା ମାନକେ ମୁଇଁ ଭରି ଦେଇଛେଁ ବେଗ୍ରେ। ଆଉ ମୋର୍ ଶାଢ଼ୀ ଗୁଟେ ହେନ୍ତା କରି ଭରି ଦେଇଛେଁ। ମୁଇଁ ଗୁଟେ ମାତ୍ର ଶାଢ଼ୀ ନଉଛେଁ, ଆଉ ଗୁଟେ ମାତ୍ର ପିନ୍ଧିକରି ଯାଉଛେଁ, ବସ୍ ସେତ୍କି। ଆଉ ମୁଇଁ ନାଇଁ ନିଏ ବୋଲ ତ, ନାଇଁ ହେଲେ ମତେ ପସନ୍ଦ ନାଇଁ ଶାଢ଼ୀ। ସେନ୍କେ ଗଲେ ତ ମୁଇଁ ଡ୍ରେସ୍ ପିନ୍ଧିବି। ଶାଢ଼ୀ ପସନ୍ଦ ହେଲେ ବି ନା, ମା ଘରକେ ଗଲେ ଡ୍ରେସ୍ ପିନ୍ଧିଲେ ଟିକେ ଭଲ୍ ଲାଗ୍ସି। ତ ସମ୍ବଲପୁରୀ ଡ୍ରେସ୍ଟା ମୁଇଁ ନଉଛେଁ, ଆଉ ସେ ଗ୍ରୀନ୍ଟା ଶାଢ଼ୀ ଯେନ୍ ନାଇଁ ଦେଖେଇଥିଲି କେଁ, ତ ସେ ଶାଢ଼ୀ ସେ ଶିବ ମନ୍ଦିର ଯିବି ବୋଲିକରି, ତ ସେ ଶାଢ଼ୀଟା ନଉଛେଁ, ଆଉ ଇ ଶାଢ଼ୀଟା ବସ୍ ପିନ୍ଧିକରି ଯାଉଛେଁ। ତ ମୋର୍ ମା ପାଖେ ଶାଢ଼ୀ ଗଦା ଗଦା, ଯେତେବେଳେ ଯଦି କେନେ ଜରୁରତ ହେବା ବେଲେ ତାକର୍ ଶାଢ଼ୀ ଗୁଟେ ପିନ୍ଧିକରି ପଲାମି। ହେବନି କହ? ତ ଏଇଟା ଦେଖ, ବେଗ୍ ରେଡି ହେଲା, ଆଉ ଏଇଟା ବି ବେଗ୍ ରେଡି ହେଲା। ଆଉ ହଁ, ଚାଲ। କେତେବେଲୁ ମୁଇଁ ରେଡି ହେଲି ନା, ତମେ କେନେ ଅଛ? ହଁ? ଖାଇବ କି ନି ହେଟା? ଦେଖ ରେ, ମୁଇଁ କେତେ କାମ କରି ସାରିଲି ନା, ତାକର କପଡ଼ା ଲତା ବି ନାଇଁ ଶୁଖାଏ, ତିନି ଦିନଟା ଗଦେଇଥିଲେ, ସେଟା ବି ମୁଇଁ ସଫା କରି କରି ଶୁଖେଇ ଦେଇଛେ। ଆଜି ପବନ ପବନ କରିଛେ, ଆଉ ଏଇଟା ନି ଥିଲେ କେନ୍ତା ମା? ହେଁ? ଏଟା ନି ଥିଲେ କେନ୍ତା ଗୋ? ହଁ, ଦିଦିଅ ମା, ଦିଦିଅ, କୁଲା ଦିଦିଅ। ହେଟା ମିଶେଇ ଦେ, ଏଇଟା ମାନେ ଅଛେ। ଦିଦିଅ। ତ ପନିପରିବା ଯାହା ଅଛେ ସବୁ ଦେଇ ଦେସି। କାଣା ପିଇବା ତ ସେଥିଲାଗି ମୁଇଁ ଫ୍ରିଜ୍କେ ଆଜି ସଫା କରିଦେଇଛେ। ଗନ୍ଧସି ବେଶୀ ସ୍ମେଲ୍ ହେସି, ବେକାର ସ୍ମେଲ୍। ତ ସେଥିଲାଗି ଇ କନ୍ଦା କାଁ କରବେ କେଁ? ଇଏ ଏନ୍ତା ପଡ଼ିଥିବା। ଦିଦିଅ। ସନ୍ତୁଳା ସୁନ୍ତୁଳି କରିଦେବେ, ଭଲ୍ ଲାଗ୍ସି। ଲେମ୍ବୁ ଫାଲି ମୋର୍ ଫ୍ରିଜ୍ରେ ରଖିଦେଇଥିସି, ବାସ୍ନା ଦେବା। ଫ୍ରିଜ୍ ନାଇଁ ସ୍ମେଲ୍ ହୁଏ, ଲେମ୍ବୁ ଫାଳ ରଖିଥିଲେ। ଫ୍ରିଜ୍ ଘିଚି ସାରିଲି ନା, ତମର ଚାର୍ଜର ମାନେ ଘିଚି ଦେଇଥ। ଇଟା ଖାଇବ କେନି କାଲି କଲାଟା ଦେଖ। ଇଟା କାଲି କଲାଟା। ଖାଇବ ଇଟା କଲାଟା। ତ ଦିଦି ପାଖରେ ଆସିଗଲି, ଆଉ ଟିକେ ମାନେ ଭୁରି ଭୁରି ପଡୁଛେ ଯେ ମୁଇଁ ଭାବୁଛେ ଛତା ଗୋଟେ ଧରିଥିମି କେଁ ବୋଲିକରି। ତ ସେ ଛତା ବି ବାହାରେ ଅଛେ କି ନାଇଁ ମୋରଟା କେ ଜାନେ, ଟିକେ ଦେଖସି ମୁଇଁ, ହେଁ। ଟିକେ ଟିକେ ଚେକ୍ କରସି, ଯଦି ବାହାରେ ଥିବା ବେଲେ ତ କାଢ଼ମି, ଆର୍ ନାଇଁ ଥିଲା ବେଲେ କାଁ କରବ? କେତେବେଳେ କେନେ ଯଦି ବର୍ଷା ଫର୍ଷା ହେଇଗଲା ବେଲେ ଠିଆ ବି ତ ହୁଇ ହେବା କି ନାଇଁ ସେଟା, ସେଥିଲାଗି। ଛତା ଧରମି କେ ଛତା? ଛତା ଗୋଟେ ଧରିଥିମି କେଁ? ହଏ, ମୋରଟା ଅଛି। ମୋର୍ ଛତା ବାହାଘର ବେଲେ ଆନଲାଟା। ନାଇଁ କାଢ଼ବ ମୋର୍ ଛତା। ମୋର୍ ଛତା କାଢ଼ବ ନାଇଁ ଆସଲେ, ମୁଇଁ ରଖିଥିଲି। ଏଇ ଦେଖୁଥି। କାଢ଼ିକିନା ଭାଙ୍ଗି ଦେସନ୍ ସବୁ, ସମସ୍ତେ ନେସନ୍ ଆରୁ। ତ ସେଥିଲାଗି ମତେ ଭଲ୍ ନାଇଁ ଲାଗେ। ଫିର୍ ଜରୁରତ ବେଲେ ଛତା ଗୋଟେ ନେମି। ଆର୍ କେନେ ଯିବ ତା? ତ ଯିମୁ କେନେ ଯିବୁ ନା ଆମେ? ଯିମୁ, ଏଟା ଶୁଖେଇ ଦିଅ। ତମକେ ସବୁଦିନ ଗଲା ଦିନ। ହଁ, ଦୁକାନ କେ ଚାଲ। ଖେତେ ବି ମୁଇଁ। ଯେବେ ଗଲା ଦିନ ଦୁକାନ କେ ଲୋକ ଆସୁଥିସନ୍ ନା। ବନ୍ଦ କରିଦେଲେ ନାଇଁ ହେ କେଁ? ବନ୍ଦ କରି ନା ଚାଲ, କାଣା? ବନ୍ଦ କଲି ନା ଚାଲ। ବର୍ଷା ହେଲା ବେଲେ ପଛେ ମୁଇଁ ଭିଜି ଭିଜି ନାଇଁ ଯିମୁ, କହିଦଉଛେଁ। କପଡ଼ା ମାନେ ଘିଚି ଦେବେ ନା ମା, ବର୍ଷା ହେଲା ନା, କାଣା ଯିବ ଆରୁ? ବେଶୀ ରାଗ ଲାଗ୍ସି। କାଣା କହବ ଏମାନକେ ଆରୁ? ସେ ଲୋକ୍ ବି ନାଇଁ ସେ ଯେନ୍ ଦିନ କେନା ଯିବାର ଥିବା ବେଲେ ଆଗ ଆସବେ, ଆର୍ ନାଇଁ ଯିବାର ଥିବା ବେଲେ ନାଇଁ ଆସ। ଦେଖ, କେତେ କପଡ଼ା ମୁଇଁ ଆଜି କାଚି ଦେଇଛେଁ, ଦେଖ, ଦେଖେଇ ଦଉଛେଁ। କେତେ ସାରା କପଡ଼ା ଦେଖ, ସାହୁ ବାବୁଙ୍କଟା ଏଟା ସବୁ ଦେଖ, ସବୁ କାଚିଛେଁ ଆଜି। ପତଲାଟା। ତୁମେ କପଡ଼ା ଲତା ନଉଛ କେ? ହଇ। ରହିବ କି ନୁ? ଆମର ଶାଢ଼ୀ ମାନେ ଥିଲା ଆଜି। ଶାଶୁ ଘରେ ନିଜର ଇଚ୍ଛାରେ ଯିଏ ରହିବ ବୋଲେ କେବେ ରହି ନି ପାର। କାଁ କରବ? ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏବେ ଆମେ ଆସିକରି ଅଧା ରାସ୍ତାରେ ଅଛୁ ବେଲେ ଯେନ୍ ଆମର ଗାଁରୁ ମେନ୍ ରାସ୍ତାକେ ଆମେ ବାହାରି ସାରିଛୁ ନା। ଆଉ ମେନ୍ ରାସ୍ତାରେ ଥିଲା ବେଲେ ବି ସବୁବେଲେ ଏଥିଲାଗି ଟିକେ ଭିଡିଓ କରସି, ଯେନେ ଖଜୁରୀ ଗଛ, ବହୁତ ସାରା ଗଛ, ତା ସାଙ୍ଗେ ଧାନ ଖେତ ଏଇ ସବୁ ଅଛି, ତ ଦେଖବାର୍ ଲାଗି ବହୁତ ଭଲ ଲାଗ୍ସି, ତ ସେଥିଲାଗି। ଆଉ ଆମର ଆଡ଼େ ବି ଖେତ ସବୁ ପଲା ରୁଆ ହଉଛେ, କେନେ କାଣା ହଉଛେ, ବାକି ମୁଇଁ ସେନେ ଭିଡିଓ କରି ନି ପାରି ବେଲେ ଦେଖ ବର୍ଷା ବର୍ଷା ହଉଥିଲା, ଫିର୍ ମୋର୍ ଫୋନ୍ କେ ନାଇଁ ବାହାର କରି। ତାପରେ ଇନକେ ଆସଲା ବେଲକେ ବର୍ଷା ଟିକେ କମି ଯାଇଥିଲା, ଫିର୍ ଭବାନୀପାଟଣା ପହଞ୍ଚିଲା ବେଲକେ ଫିର୍ ବର୍ଷା ହଉଥିଲା। ତ ଯେତେ ପବନ ହଉଥିଲା ଯେ ମୋର୍ ହେୟାର ସବୁ ଇଆଡ଼େ ସିଆଡ଼େ ହେଇଯାଉଥିଲା, ଲାଷ୍ଟ କେ ମୁଇଁ ଭାବଲି କି ଓଢ଼ଣା ଦେଇ ଦେସି ଯାହା ପା ବୋଲିକରି। ଆଉ ଏଇ ଚଷମା ମୁଇଁ ପାୱାର ଚଷମା ନିସେ, ଏଇଟା ଆକ୍ଚୁଆଲି ମୁଇଁ ବାଇକ୍ ରେ ବସଲେ ନିସେ ସବୁଥର ଚଷମା ପିନ୍ଧସି, ଆଉ ଚଷମା ନାଇଁ ପିନ୍ଧିବ ବୋଲେ ମୁଇଁ ଆଖି ଖୁଲି କରି ଦେଖି ହିଁ ନାଇଁ ପାରେ। ଆଖି ବନ୍ଦ କରିଦେବି ବେଲେ, ଆଖି ଖୁଲିବି ବେଲେ ଆଖି ଜଲବା ମତେ, ସେଥିଲାଗି ମୁଇଁ ସବୁବେଲେ ମାନେ ବାଇକ୍ ରେ ବସଲା ବେଲେ ଚଷମା ପିନ୍ଧସି। ଆଉ ସାହୁ ବାବୁଙ୍କୁ କେନ୍ତା ଟିକେ ରାଗଲି ଯେ ଦେଖଲ ତ, ମୋର୍ ରାଗ ସତରେ, ମୁଇଁ ଯଦି ଶାନ୍ତିରେ ଥିବି ବେଲେ ଶାନ୍ତିରେ ବହୁତ ଥିବି, ଆଉ ଯଦି ଟେନସନ୍ ହେଇଗଲି ବେଲେ ମତେ ଶାନ୍ତି ହେବାଟା ଟିକେ ଟାଇମ୍ ଲାଗ୍ସି, ସତ୍ କଥା କହେବାକେ ଗଲେ। ବେଲେ କାଣା ସେ କଲେ ନା, ମୁଇଁ ସକାଳୁ କହୁଛେ ଯାଉଁ ଯାଉଁ ବୋଲିକରି ସେ 10 ଥର ସେ ତାଙ୍କର୍ ଦୁକାନ କେ ତାଙ୍କର୍ ଷ୍ଟୁଡିଓ ଗଲା ତ ଯାଉଛନ୍ ଆସୁଛନ୍, ଯାଉଛନ୍ ଆସୁଛନ୍, ବେଲେ କେହି କେହି ଆସୁଛନ୍। ଆକ୍ଚୁଆଲି ସତ୍ କଥା କହେବାକେ ଗଲେ କେହି ଯଦି ଆସବେ ବେଲେ କାଣା ଥୋଡ଼ି ନା ଖେଦି ହେବାକେ ସେମାନକେ କହ ତ, ସେଥିଲାଗି ସେ ଯାଉଛନ୍ ଆଉଛନ୍। ବାକି ବର୍ଷା ଲାଗି ଏକା ମତେ ଟିକେ ଟେନସନ୍ ଲାଗଲା। ଆଉ ଯେବେ ବି ଆମେ କେନାଡ଼େ ବି ଯିମୁ ବେଲେ ନା ସେଦିନ ବହୁତ ଲୋକ ଆସନ୍, ତ ସେଥିଲାଗି ମତେ ଆଜି ବି ସେନ୍ତା ହେଲା ବେଲେ ବହୁତ ଟେନସନ୍ ଲାଗଲା, ତ ସେଥିଲାଗି ଗୁଟେ ଟିକେ ଚମକେନ୍ ଦେଇଦେଲି। ଆଉ ସେଟା ଭିଡିଓରେ ବି ଅଛେ। ଆଉ ବହୁତ ଟାଇମ୍ ହେନ୍ତା ଥିସି କି ସେ ମତେ କିଛି କହେସନ୍ କି ମୁଇଁ ତାହାକୁ କିଛି କହେସି, ଯେନ୍ଟା କି ସୋସିଆଲ ମିଡିଆରେ ମୁଇଁ ସେୟାର ନାଇଁ କରେ, ବାକି ଆଜି ଟିକେ ଅଛେ। ଭାବଲି କି ଆଜି ଆପଣମାନେ ବି ଜାଣନ୍ ମୋର୍ ରାଗ କେତେ ଆଉ ତାକର୍ ରାଗ କେତେ ବୋଲି। ସେ ବି ମତେ ଚମକେଛନ୍ ନା ସେ କଥାରେ। ତ ଦେଖ, ଏଇଟା ଦେଖ, ଆମର ସାଇଡ୍ ରାସ୍ତାରେ କେତେ ସୁନ୍ଦର ଚାଷ ସବୁ କରାହେଇଛେ। ତାର ସହିତ ଆମର ଇନରେ ଗ୍ରୀନ୍ ଗ୍ରୀନ୍ ସିନ୍ କେତେ ବଢିଆ ଲାଗୁଛେ କହ। ମତେ ତ ସତରେ ବହୁତ ଭଲ ଲାଗ୍ସି ଦେଖବାର୍ ଲାଗି। ଆଉ ସମସ୍ତଙ୍କୁ ଭଲ ଲାଗୁଥିବା, ସ୍ପେଶାଲି ଫର୍ ବର୍ଷା ଦିନରେ ଏଇ ସବୁ ଦେଖବାର୍ ଲାଗି ସମସ୍ତଙ୍କୁ ମିଲସି। ଆଉ ଶୀତ ଦିନ ହଉ କି ଖରା ଦିନ ହଉ, ଇ ସବୁ ମିଲେନି, ବଞ୍ଜର ଜମିନ ମିଲସି କହ କି ନି? ତ ଏଇଟା ବାଦଲ ଦେଖ କେନ୍ତା ଅନ୍ତିରିଆ କରିକିନା ପୁରା ବାଦଲ ଆସୁଥିଲା। ଆଉ ମୁଇଁ ତ ପୁରା ଡରି ଯାଇଥିଲି ନା ଯେ ଏଇଟା ବର୍ଷା ହବା ନା, ଆଉ ଆମେ ଏବେ ଭିଜମୁ ନା। ତାପରେ ଭାଗ୍ୟ ଭଲ ମୁଇଁ ଛତା ଗୋଟେ ଧରିଛେ, କେନେ ଧରିକରି କମ ସେ କମ ଠିଆ ହେମା ବୋଲିକରି ମୁଇଁ ଭାବୁଥିଲି। ଇତାର ଭିତରେ ଆମର ପେଟ୍ରୋଲ ଟ୍ୟାଙ୍କଟା ଆସିଗଲା। ଏଇଟା ଗୋଟେ ଗାଁ ପଡସି, ମୁଇଁ ମୋର ମନେ ନାଇଁ ନା କାଁ ଗାଁ ବୋଲେ ତ। ତ ସେ ପେଟ୍ରୋଲ ଟ୍ୟାଙ୍କ ପାଖେ ଆମେ ପେଟ୍ରୋଲ ଭରଲୁ, ଆଉ ସେନେ ଆମକେ କହିଲେ କି ତମକେ କୁପନ ଦୁଇଟା ଦିଆଯିବା, ଯେନ୍ଟା ମାନେ ସେପ୍ଟେମ୍ବର 2 ସାୟଦ ତାକର ଡେଟ୍ ଅଛେ, ଲଟେରୀ ଟାଇପର, ତ ଲଟେରୀ। ତ ସେ କୁପନ ଦୁଇଟା ଦେଲେ, ତ ମୁଇଁ କହିଲି, କାଣା କାଣା ଅଛେ ତମର କୁପନ ନାଇଁ ସବୁ କହିଥିଲି ଯେ ସେ କହୁଥିଲେ ଟିଭି, ଫ୍ରିଜ୍ ଇଟା ସବୁ ମାନେ ଅଛେ ବୋଲିକରି କୁପନ ଦୁଇଟା ଦେଲେ, ଆଉ ତାପରେ ସିଗ୍ନେଚର ଆଉ ତାର ଫୋନ ନମ୍ବର ଦେବା ଲାଗି କହିଲେ। ବାକି ସେଟା ସବୁ କେନେ ହେସି କେଁ କହ ଆଜିକାଲି ଯୁଗେ? ସେଟା ତ ସବୁ ଖାଲି ଫର୍ମାଲିଟି ମେଣ୍ଟେନ୍ ଟାଇପର ହେସି, ଯେନ୍ତା କି ସମସ୍ତେ ପେଟ୍ରୋଲ ଭରି ଯିବେ, ଗୁଟେ ଆକର୍ଷଣ ଟାଇପର ସେ ସେନ୍ତା କୁପନ ରଖସନ୍ ସମସ୍ତେ, ଯେନ୍ତା କି ସମସ୍ତେ ଭାବବେ କି ସେନେ ପେଟ୍ରୋଲ ଭରି ଗଲେ କୁପନ ଦଉଛନ୍, କାଣା କିଛି ମାନେ ପ୍ରାଇଜ୍ ମିଲବା କି କାଣା ମିଲବା ବୋଲିକରି। ଲଟେରୀ ଯେହେତୁ କରୁଛନ୍ ତ ସେଥିଲାଗି ସମସ୍ତେ ଯାଏସନ୍। ତ ସେନ୍ତା କିଛି କରସନ୍। ବାକି ଦେଖମା କାଣା ହଉଛେ ଯେ ସେପ୍ଟେମ୍ବର 2 ତାରିଖ ଦିନ ବୋଧେ ମତେ ଏନ୍ତା କହୁଥିଲେ ବୋଲେ ତ ସେନେ। ତ ଏନ୍ତା ଦୁଇଟା ଲଟେରୀ କୁପନ ଦେଲେ, ଆଉ ଆଗ ଗୁଟେ ବି ଅଛେ, ଗୁଟେ ଲଟେରୀ ହେଲେ ଉଠି ଯାତା କି ନି କହ। ବୋଲେ ଆମେ ଯେବେ ପେଟ୍ରୋଲ ଭରସୁଁ ନି ସେକା ତାଙ୍କର ନେ ଏକା ଭରସୁଁ। ତ ଭଲ୍ ଲାଗ୍ସି ବୋଲସନ୍ ସାହୁ ବାବୁ। ତ ଏଇଟା ଦେଖ, ଭବାନୀପାଟଣା ପହଞ୍ଚା ପହଞ୍ଚି ରାସ୍ତା କେତେ ଭିଜିଛେ ଦେଖ, କେତେ ବର୍ଷା ହଉଥିଲା। ଆଉ ଫିର୍ ବି ମୁଇଁ ଭିଡିଓ କରିଥିଲି ଯେ ସେ କହୁଥିଲେ ଯେ, ବୋଲେ ମୋର୍ ହଜବେଣ୍ଡ କହୁଥିଲେ ଯେ, ଫୋନ ଖରାପ ହେବା, ଫୋନ ରଖ, ଫୋନ ରଖ କହୁଥିଲେ। ମୁଇଁ ହେଲେ ହଉ, ମୁଇଁ ଭିଡିଓ ଟିକେ ପହଲା କରସି, ତାପରେ ଫୋନ ରଖମି ବୋଇଲେ। ଆଉ ତାପରେ ଆସିକିନା ମୋର୍ ମା ଘରେ ପହଞ୍ଚି ଗଲି। ଏତେ ବର୍ଷାରେ ଭିଜି ଭିଜି କରି ଟିକେ ଟିକେ ଭିଜି ବି ଗଲି ବୋଲ ତ। ତ ଫ୍ରେଣ୍ଡସ୍ ମାନେ, ଆସିଗଲି ମୁଇଁ ଏବେ ଆମ ଘରକେ। ଆସଲି ନା ହେଲା ନା 10 ମିନିଟ୍ ବୋଲେ ତ। ଆସିକରି ଶୁଇ ସାରିଲେ ନା ଖଟେ ଆରାମ ସେ, ଥଣ୍ଡା ପାଗରେ ଭିଜି କରି ଆସିଲେ ତ ସେଥିଲାଗି। ଦେଖ। ତ ସେ ଶୁଇ ସାରିଲେ ନା, ଆଉ ଇଟା ଗୋଟେ ମୁଇଁ ଆସଲା ଟାଇମ୍ରେ ଆସୁଥିଲା ଆମର ସପ୍ଲାଏ ପାଣି, ଯେନ୍ଟା କି ମୋର୍ ମା ନାଇଁ ଥିକିନି, ତ ଆଜି ନାଇଁ ରଖିପାରିଲି। ତ ବୋରିଂ ବି ତ ଅଛେ ଆମରଟା, ବାକି ସପ୍ଲାଏ ପାଣିଟା ପିଇସୁଁ ଆମେ, ବାକି ଆଜି ମଇଳା ପାଣି ଆସୁଛି। ତ ଗୋଟେ ନଉଥିଲି ଆଉ ରଖିଦେଲି ଡେକ୍ଚିରେ, ନାଇଁ ନି ମଇଳାଟା ଆସୁଛେ ମିଡ଼ିଆରୁ। ତ ଚାଲ, ପାଣି ଫୁଲ୍ ମୁଁ ସିଣ୍ଟେକ୍ସରେ ଚଢ଼େଇ ଦେଇଛେ। ଏବେ ମୁଇଁ କାଣା ଟିଫିନ୍ ଟିକେ ବନାସି, ମୋର୍ ମା କାଣା କାଣା ରାନ୍ଧି କରି ଯାଇଛନ୍, ଯେହେତୁ ମୋର୍ ମା ଜବ୍ କରସନ୍ ତ ସବୁ କିଛି ତ କରି ନି ପାରନ୍ ଇ ଟାଇମ୍ରେ ବୋଲେ ତ। ଛୁଟି ଦିନ ଆସବ ବୋଲେ ମୋର୍ ମା ଥିବେ, ସବୁ କିଛି କରି କରି ରେଡ଼ି କରିଥିବେ। ବାକି ଏଇଟା ତ ଅଫିସ୍ ଡେ, ତ ମୋର୍ ମା ପାଖେ ଗଲୁ, ଅଫିସରୁ ଚାବି ଆନିକରି ଫିର୍ ଆମ ଘରକେ ଆସଲୁ। ଆଉ ମୋର୍ ମା କାଣା କାଣା ରାନ୍ଧିଛନ୍ ଦେଖାସି। ମୋର୍ ମା ଏଇଟା ଭାତ ରାନ୍ଧିଛନ୍, ଦେଖିପାରୁଥିବ। ଆଉ ଏଇଟା ଡାଲି ଅଛି, ତାର ସାଙ୍ଗେ ଆଉ ବି ଡାଲି ଥିଲା, କୁଆଡ଼େ ଗଲା ରେ? ଆଉ ଗୋଟେ ଡାଲି, ହଁ, ଏଇଟା ଅଛି। ଏଇଟା ବି ରନ୍ଧା ଡାଲି, ଦୁଇଟା ରନ୍ଧା ହେଇଛି, ଦେଖିପାରୁଥିବ ନା, ଦେଖିପାରୁଛ ତ ଏଇଠି। ତ ଦୁଇଟା ଡାଲି ରନ୍ଧା ହେଇଛେ, ଆଉ ଏଇଟା ଚଣା ଆଳୁ ତରକାରୀ ଦେଖିପାରୁଥିବ ରନ୍ଧା ହେଇଛେ। କାଲି ଆମେ ଆସମୁ ବୋଲୁଥିଲୁ, ତ କାଲିରୁ ଏଇଟା ଅଛି ଚଣା ଆଳୁ ତରକାରୀ ରାନ୍ଧିଥିଲେ। ଆଉ ଏଇଟା ଅଛି ଚକୁଳି ବନାମି ମୁଇଁ, ପିଠଉଟା ହେଦେ ଅଛି। ତ ଚକୁଳି ଚାରି ପାଞ୍ଚଟା ବନେଇକରି ଖାଇଦମୁ ପହଲା, ତାପରେ ରାନ୍ଧା ରାନ୍ଧି କର୍ମା। ରାନ୍ଧା ରାନ୍ଧି ବୋଲତେ ସବୁ ତ ଅଛି, ଖାଲି ଚିପ୍ସ ଟିକେ ଛାଣିମି। ତାର ପୂର୍ବରୁ ମୁଇଁ ଆମର ଫ୍ରିଜରେ ଦେଖିଦେଲି ମିଠା, ତ ଗୁଟେ ନିଜେ ନିଜେ ଖାଇଦେସି ଆଉ ଚା ଟିକେ ବନେଇ ପିମି। ତାପରେ ମିଠା ମାନେ ରଖିଛେ ମାମା, ତ ମିଠା ଖାଇଦେବି। ଏଇ ରସଗୋଲା ବି ଅଛି, ଦେଖ, ଦେଖ, ଦେଖ। ରସଗୋଲା ବି ଅଛି। ଆଉ ମିଠା ରସଗୋଲା ହଉଛେ ଯାର ସବୁଠୁ ଫେଭରେଟ୍ ମିଠା ହେଲେ ମୋର ଏଇଟା କାଲାକନ୍ଦ ଯେନ୍ ବ୍ରାଉନ୍ କଲର୍ ଥିସି ତ ସେଟା। ମା ଘରକେ ଆସଲା ପରେ ଲାଗ୍ସି କେନ୍ତା କି ଆମେ ଆଜାଦ ହେଇଯାଇଛୁଁ କି ନି କହ। ଗୋଟେ ପଞ୍ଜୁରୀରୁ ପକ୍ଷୀ ମାନଙ୍କର ଏନ୍ତା ଆମେ ଆଜାଦ ହେଇଯାଇଛୁଁ, ଆମକୁ କିଏ ପଞ୍ଜୁରୀରୁ ବାହାର କରିଦେଇଛେ ହେନ୍ତା ଲାଗ୍ସି ନି। ଆଜାଦ ହେଇଯାଇଛି, ମତେ ବହୁତ ବହୁତ ଖୁସି ଲାଗୁଛେ ବହୁତ। ତ ରାସ୍ତାରେ ଏତେ ମାନେ ବର୍ଷା ଭୁରି ଭୁରି ପଡୁଥିଲା, ବାକି ବହୁତ ଭୁରି ପଡୁଥିଲା, ତା ସାଙ୍ଗେ ପବନ ବି ବହୁତ ଥିଲା। ସେ ଭିତରେ ମୁଇଁ ଟିକେ ଟିକେ ଭିଡ଼ିଓ କରିଥିଲି, ଆଉ ତାପରେ ନାଇଁ କରିନା, ବହୁତ ଭୁରି ପଡ଼ଲା, ବହୁତ ପବନ ହେଲା, ଆଉ ପବନରେ ମୋର ହେୟାର ମାନେ ଦେଖ କେନ୍ତା ହେଇଯାଇଛେ, କୁଣ୍ଡେଇ ବି ନାଇଁ ହବାର୍। ଆସିକରି ମୁଇଁ କାମରେ ଲାଗିଛେ। ତ ଚକୁଡ଼ି ଟିକେ ବନେଇ ଦେଇଛେ। ଘରେ ଆମେ କିଛି ଟିଫିନ୍ ଆଜି ନାଇଁ ଖାଇ ପାରିନା ବୋଲ ତ କାହିଁ କହବ। ଆଉ ଆମର ଗୁଲଗୁଲା ଥିଲା ବି ନାଇଁ ଖାଇ, ଦେଖେଇଦେଲି ତମକୁ। ଆଉ ତାର ବେଟର ବି ଥିଲା, ନାଇଁ ବନେଇନା। ଗରମ ଅଛି, ଆଉ ଚକୁଡ଼ି ଟିକେ ବନେଇ ଦେଇଛେ ସାହୁ ବାବୁଙ୍କ ଲାଗି। ତ ଇଆଡ଼େ ଦେଖିପାରୁଥିବ, ମୁଇଁ ବନଉଛେ ଚକୁଳି ଆଉ ସାହୁ ବାବୁଙ୍କୁ ପହଲା ଦେବି। ବାଜି ଯାଇଥିଲା ନା ଏଇଟା 11:30 ବୋଲ ତ। ଆସଲି ପହଲା, ତାପରେ ସପ୍ଲାଇ ପାଣି ଆମର ଆସୁଥିଲା, ତ ସେଟା ଫିର୍ ରଖଲି ବୋଲ ତ। ବୋଇଲେ ଆମର ବୋରିଂ ପାଣିଟା ଟିକେ ଟେଷ୍ଟି ନାଇଁ ଲାଗେ, ତ ସେଥିଲାଗି ଆମେ ସପ୍ଲାଇ ପାଣିକେ ପିଇସୁଁ ଆଉ ବୋରିଂ ପାଣିକେ ଯାହା ବି ୟୁଜ୍ କରସୁଁ ବୋଲ ତ। ସବୁ ଦୁଇଟା ଜାଗାରେ ମୋଟର ଲାଗିଛେ, ତ ସେଥିଲାଗି। ଆଉ ଏଇଟା ଦେଖ, ମୁଇଁ କାମ କରି କରି ଏଇଟା ମୋର ଫେଭରାଇଟ୍ ମିଠା ଥିଲା ଆମ ଘରେ, ଯେହେତୁ ଫ୍ରିଜରେ, ତ ଦୁଇଟା ଆରାମସେ ଖାଇଦେଲି, ଯେନ୍ଟା କି କାଲାକାହ୍ନୁ ବ୍ରାଉନ୍ କଲର୍ର। ଆଉ ମୋର ପାଟିକେ ଟିକେ ଦେଖ, ଯେନ୍ ଲପଲପାଇ ହେଇଯାଉଛେ ଯେ କାଣା କହବ ଆଉ ତାର ଭିତରେ। ତ ତାପରେ ଇନା ଛିንସୁ ଏକା ପାଣି, ଆମେ କେନାରେ ନାଇଁ ଯାଉଁ ବୋଲେ ତ, ସେଥିଲାଗି ତ ସ୍ପେଶାଲି ମୁଇଁ ଗରିଆରେ ପାଣି ନାଇଁ ଆନି ଜାନେ। ଇନେ ବୋଲିକରି ନାଇଁ, ଆମେ ଆଗ ଭଡ଼ା ଘରେ ଥିଲୁ ଯେ ସେନେ ବି ହେନ୍ତା ଘରେ ହିଁ ପାଣି ଥିଲା, କେନାରେ ଆନି ଯିବାର କେ ପଡୁ ହିଁ ନାଇଁ ଥି, ତ ସେଥିଲାଗି ମୁଇଁ କେବେ ବି ଗରାରେ ପାଣି ନାଇଁ ଆନି, ତ ସେଥିଲାଗି ସେ ଜିନିଷଟା ମୋର ଦ୍ୱାରା ନାଇଁ ହେଇପାରେ। ତ ଦେଖ, ଏନ୍ତା ଇନେ ଏକା ପିଇବା ପାଣି ଏଇଟା ମୁଇଁ ଛିନି ଦଉଛେ, ଆଉ ବାହାରେ ମଟର ଚଲେଇ ଦେଇଛେ, ଆଉ ସିଆଡ଼େ ଇଆଡ଼େ ପାଣିଟା ମାନେ ବାହାରେ ବି ସବୁ ଜାଗାରେ ମୁଇଁ ଫୁଲ୍ ଫୁଲ୍ କରିଦେଇକିନା ଆସଲି ନା, ଏଟା ପାଣି ଛିନିଦେଲି। ଗୋଟେ ହାତରେ ଚକୁଳି ଓଲଟଉଛେଁ, ଗୋଟେ ହାତରେ ପାଣି ଛିନିକିନା ରଖୁଛେଁ। ତ ଦେଖ, ଆମର ଦୁଇଟା ହାତେ ଚାଲିଛେ ମାତା ଦୁର୍ଗା ମାତାଙ୍କ ଭଳିଆ, ଆରୁ କାଁ କହିବି ଆପଣମାନଙ୍କୁ। ତ ମତେ ବି ଏଇ ଟାଇମ୍ରେ ନା ବହୁତ ଭୋକ ଲାଗୁଥିଲା ନା, ତ ସେଥିଲାଗି ନା ମୁଇଁ ମିଠା ଖାଇ ଖାଇ ସବୁ କାମ କରିଦଉଛେଁ। ଆଉ ଏଇଟା ଯେହେତୁ ମିନି ଟ୍ରାଇପୋଡ୍, ଯେନ୍ଟା ଆମର ହ୍ୟାଣ୍ଡ ଟ୍ରାଇପୋଡ୍, ସେଲ୍ଫି ଷ୍ଟିକ୍ ଟାଇପ୍ର, ସେଟା ଆନିଛେଁ ବୋଲିକରି ଟିକେ ଭିଡ଼ିଓ କରବାର୍ ଲାଗି ଟିକେ ମୁସ୍କିଲ ହେସି ବୋଲେ ତ ଫିର୍ ବି କରିନଉଛେଁ। ଆଉ ବହୁତ ଦିନ ତ ରହିବାର୍ ନାଇଁ ନା ମୋର୍ ମା ଘରେ, ବସ୍ ଏକ ଦିନ ଲାଗି ମୁଇଁ ଆସିଥିଲି। ଆଉ ଆଜି ଆସଲି, ଆସଲି ବେଲେ କାଁ ବାର ଆସଲି ନା, ବୁଧବାର ଦିନ ମୁଇଁ ଆସଲି 10 ବଜା ବେଲେ, ଆଉ ଗୁରୁବାର ଦିନଟା ରହିଲି, ଆଉ ଯେନ୍ଟା କି ରହିଛେଁ ବୋଲେ ତ ଏବେ ଗୁରୁବାର ରାତିରେ ଭଏସ ଓଭର ଦଉଛେଁ। ଆଉ କାଲକେ ସକାଳୁ ଶୁକ୍ରବାର ଦିନରୁ ଆମେ ଯିମୁ ନା ଘରକୁ। ତ ଯେନ୍ ଇ ଭିଡ଼ିଓଟା ଆପଣମାନେ ଶୁକ୍ରବାର ଦିନ ଦେଖବେ, ଆଉ ସେଦିନ ମୁଇଁ ମୋର୍ ଘରେ, ମୋର୍ ଶାଶୁ ଘରେ ହିଁ ଥିବି, ଆଉ ମୋର୍ ମା ଘରେ ନାଇଁ ଥି। ବସ୍ କିଛି କାମର ଲାଗି, ଛୋଟିଆ କାମ ଗୁଟେ ଲାଗି ଆମେ ଆସିଥିନୁ। ତ ସେଥିଲାଗି ସେ କାମଟା ଯେହେତୁ କମ୍ପ୍ଲିଟ୍ ହେଲା ନା, ତ ଫିର୍ ବେକାର ରହିବ କାଁ ଯେ, ଦୋକାନ ବନ୍ଦ ହେବା, ସବୁ ବନ୍ଦ ହେବା ବୋଲିକରି ଆମେ ଫିର୍ ସେ ଯିମୁ ନା। ତ ଚାଲ ଭିଡ଼ିଓ ଦେଖ ଆଗକେ ଆଗକେ। ତ ଅଛି ମଲାଇ ଚକୁଳି କରସି, ଖାଇସି, ତାପରେ ଦେଖାମା, ତାପରେ ଚିପ୍ସ ଫିପ୍ସ ଛାନମା। ଆରୁ ଭିଡ଼ିଓରେ ମୁଇଁ ସବୁଦିନ କଣ୍ଟିନ୍ୟୁ ରହିବି, ଡେଲି ଡେଲି ମୋର୍ ଭିଡ଼ିଓ ଆସବା, ଆଉ ଭିଡ଼ିଓ ଦେଖବେ। ବାସନ ବର୍ତନ ଦେଖା ଯାଉଛେ। ଏଇନେ ନା ଟ୍ରାଇପୋଡ୍ଟା ଆନି ତ ନାଇଁ ହୁଏ, ଆଉ ଏଇନେ ମୁଇଁ ଟ୍ରାଇପୋଡ୍ ନା ରଖବାର୍, ଏଇନେ ମୁଇଁ ମିନି ଟ୍ରାଇପୋଡ୍ଟା ଆନିଛେ, ତ ସେଥିଲାଗି ଏଇନେ ରଖିକିରି ବିନା ସ୍କିପ୍ କରି ମୋର୍ ଭିଡ଼ିଓକେ ଦେଖବେ ଆଉ ଭିଡ଼ିଓରେ ସବୁଦିନ ଲଗେ ରହବେ, ଯେନ୍ତା କି ମୁଇଁ ସବୁଦିନ ଭିଡ଼ିଓରେ ଲଗେ ରହିବି। ସବୁଦିନ ମୋର୍ ଭିଡ଼ିଓ ଦେଖବେ ଆଉ ଭଲ ଲାଗଲେ କମେଣ୍ଟ ଗୁଟେ ବି କରବେ, ଭିଡ଼ିଓରେ ଲାଇକ୍ ଗୁଟେ ବି କରବେ। ଚଲୋ ଫ୍ରେଣ୍ଡସ୍, ଆଉ ଚକୁଳି କରସି, ମଲେଇ ଖାନା ଖାଇସି, ତାପରେ ଦେଖାମା। ମୋର୍ ମା ତ ନାଇଁ ଆସବାର, ତ 1:30 ବଜେ ଆସବେ, ଚିପ୍ସ ଛାଣମି। ରହିସି, ବହୁତ ଭୋକ ଲାଗଲାନ, ମୋର୍ ପେଟରେ ଚୁହା ଦୌଡ଼ିଲାନ। ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ସେଟା ଖାନା ପିନା କରି ସାରଲି ନା, ତାର ସଙ୍ଗେ ସଙ୍ଗେ ଦେଖ ଲିପଷ୍ଟିକ୍ ଛାଡ଼ିଗଲା ନା, ତ ଚକୁଳି ତରକାରୀ ଖାଇଲି। ଆଉ ଏଇଟା ମୁଇଁ ଏବେ କରୁଛେଁ କାଙ୍କଡ଼ ଆଉ ଫୁଲକୋବିର ଚିପ୍ସ। ଦେଖ, ଏଇଟା ହେଇଗଲା। ତ ଏବେ ମୋର୍ ମା ବି ଆସି ସାରଲେ ନା। ଦେଖ, ଷ୍ଟାଣ୍ଡଟା କେତେ ବଢ଼ିଆ କାମ ଦଉଛି। ଦେଖେଇଥିଲି କି ନାଇଁ? ଆଉ ମୋର୍ ମା ବଢ଼ିଆ ଜିନିଷ ଗୁଟେ ରାନ୍ଧିଛନ୍, ଯେନ୍ଟା କି ଆମେ ନାଇଁ ଖାଉଁ। ମତେ ସତରେ ବହୁତ ପସନ୍ଦ ଲାଗ୍ସି। ବାକି କାଁ କରବ, ଶ୍ରାବଣ ମାସ ଆସଲା ନା, ତ ଆମେ ନାଇଁ ଖାଉଁ ବୋଲେ ତ। ନାଇଁ, ରାନ୍ଧିଛୁ ଯେ। ତ ଛତୁ ଟିକେ ଦେଖ ହୋ। ପୁରା କାନ୍ତି ମଟନ ଏନ୍ତା ଦିଶୁଛି। ଦେଖ ମୋର୍ ମା କି ହାଇ ଗୁଟେ କରିବୁ। ହାଇ, ପାଟିରେ କହିବନି। ହାଇ। ଦେଖିଲା, ମୋର୍ ମା ଅଫିସ ଯାଇଥିଲେ, ଆସିଲେ ଏବେ ଖାଇକରି ଯିବେ। ଦେଖ, ଦେଖିଦେସି, ଏ କଟୋରୀ ନା ଅଛି, ଦେଖେଇଦେସି। ମା, ହେଟା ହେଲା ନା ଗୋ? ଇସ୍, ଖଟରା ଦିଶୁଛେ, ଖଟରା। ଏଇଟା ହଉଛେ କାଁ ଛତୁ ଗୋ ମା? ଆମର୍ ସାଇଡ୍ ନେ କହେସନ୍ କୁଟୁ ବୁଡ଼ା ବୋଲି ତ। ଟୋଲକୋ ଛତୁ କି କାଣା ଗୋଟେ ବୋଲସନ୍। ବାକି ଆମର୍ ହେଟା ଇ ଛତୁ ନାଇଁ କେଁ? ଟିକେ ଯଦି ହିଟେ କରିଦେବା ବେଲେ 1800 ଟଙ୍କା। ତାର କେଜି 1000 ଟଙ୍କା। ସମ୍ବଲପୁର ନେ। ନାଇଁ, ବିନା ହିଟେ କରି। ନାଇଁ, ନାଇଁ, ମାଟି ଲାଗି ଥିଲାଟା 200 ଟଙ୍କା ବୋଲୁଥାଏ, ଦେଖୁଥାଏ ନ୍ୟୁଜ୍ରେ। ନାଇଁ, ନାଇଁ, ଏଇଟା ବିନା ହିଟେ କରିଦେଲେ ବି 1000ରୁ 1500 ଟଙ୍କା ତାର କେଜି ଥିସି। ମାମୁଁ ଆସିଥିଲେ ତ ଆଣି ଦେଇଥିଲେ, ତ ସେଟା ମାମା ରାନ୍ଧି ରାନ୍ଧି ଖାଉଛନ୍। ମୁଇଁ ତ ଖାଇ ନାଇଁ ପାରବାର୍ ଟା। ଏଇଟା ତ, ଏଇଟା ହିଟେ କରି ଏଇଟା କରସନ୍। ଇଟା ନାଇଁ ସେ କାଦୁଅ ଥିଲା ବୋଲେ ତ ଏଇଟା ମୋର୍ ମା। ତ ଏଇଟା ଦେଖ, ମୋର୍ ମା ଛାତ ଉପରେ ନେଇକରି ପୁରା ଏଇଟା ଘଷି ଘୁଷା ରଖିଛନ୍। ଯେବେ ମାନେ ବିଜି ଥିଲା ଲୋକ୍ କି ତ ସେଥିଲାଗି। ଆମେ କା ଜାନୁ କଣ ଖାଇବୁ? ଆରେ ନାଇଁ, ଏଇଟା ହେଲା 200 ଟଙ୍କା। ସେ ବୁଲଟି ସାଙ୍ଗେ ଘିନି ଆନଲା, ଏଇଟା ଆନତି। ଦେଖ, ଗୋଟେ ବଲୁଛେ ଯେ, ଶଲା ହିଟୁଛେ ନି। ଦେଖ, ଦେଖ ଗୋଟେ। ଏନ୍ତା ଛତୁ। କେନ୍ ପଡଲା? କଣା ଖାନି ନା ଦେଖ, ଏନ୍ତା ଛତୁ, ଏନ୍ତା ଛତୁ, ଏନ୍ତା ଛତୁ। ଇଟା ରୋଟକୋ ଛତୁ ବୋଲସନ୍, ବାକି ଆମର୍ ଆଡ଼େ ବୋଲସନ୍ କୁଟୁବୁଡ଼ା। ଏଇଟା ବର୍ଷା ଦିନର ସ୍ପେଶାଲ ଛତୁ। ଛତୁର ମାନେ ରାଜା ହଉଛେ ଏଇଟା। ଏଇଟା ଏକମ୍ବାରୁ। ହେଲା, ଏକମ୍ବାରୁ ମୋର ମାଇଁ ଘର, ମା ଘର ଗାଁ ଏକମ୍ବା କିନି, ତ ସେନୁ ମାମୁଁ ଯାଇଥିଲେ, ଆଉ ଆସଲେ ତ ଆଣିକରି ଆସିଲେ। ଆଉ ସେଟା ମୋର୍ ମା କେବେ ଆଣିଦେଇଛନ୍, ଆଉ ମୋର୍ ସାନ ମାମୁଁ ଆରୁ। ତ ଏଇଟା ବହୁତ ଟେଷ୍ଟ ଲାଗ୍ସି ଛତୁ। ଆମ ଘରେ ଆଗ ଛତୁ ଖାଉଥିଲୁ। ମୋର୍ ଶାଶୁ ଘରେ ଗଲା ପରେ ନା ସେ ସମସ୍ତେ ଖାଇସନ୍ ପିଆଜ ରସୁନ। ବାକି ଇ ମାନେ ସାହୁ ବାବୁ ଆଉ ଦାଦା ଘରେ ନାଇଁ ଖାନ୍ ବୋଲିକରି ଆମର ଦୁଇଟା ଫ୍ୟାମିଲି ନାନୀ ଘରେ ଆଉ ଆମ ଘରେ ପିଆଜ ରସୁନ ନାଇଁ ଖାଉଁ ବୋଲ ତ କେବେ ବି ଶ୍ରାବଣ ମାସେ। ତ ସେଥିଲାଗି ଛତୁ ତ ହେନ୍ତା ବି ନାଇଁ ଖାଉଁ, ତ ସେଥିଲାଗି ଛତୁ ବି ନାଇଁ ଖାବାର୍ ନା। ନାଇଁହେଲେ ଖାଇଥିତି ଆଜି, ନାଇଁ କହନା, ଆମର ମା କେ ନାଇଁ ଦେଇଥିତି, ମୁଇଁ ଆଗେ ଖାଇ ଦେଇଥିତି। ତ ଚଲ, ଏଇଟା ଦେଖ, ଆମ୍ବ ଗୋଟେ ଅଛି ମୋର ଫେଭରେଟ୍। ହଁ? ଅଛି। ତ ଏଇଟା କଲମି ଆମ୍ବ। ଆଣ୍ଟି, ନମସ୍କାର। 11 ବଜେ। ତ ଏଇଟା ଦେଖ, ଆମ୍ବ ଗୋଟେ ଖାଇମା, କଲମି ଆମ୍ବ। ଆଉ ଆମ ଘରେ ଆଣି ଦେଇଥିଲି ମିର୍ଚା, ବହୁତ ସାରା ଫଲୁଛେ ଦେଖ। ଆମ ମୁହଁରେ। କେତେ କେତେ ସାରା କଞ୍ଚା ଲଙ୍କା ଫଳୁଛେ ନା କହନା, କେଜି କେଜି ଫଳୁଛେ ପୁରା। ତ ଏତ୍କି ମାତ୍ର ଆନିଥିନୁ, କାଁ କରବ ମୋର୍ ମା ବୋଲିକରି। ତ ଦେଖ, ଖାଇବ କାଁ କହ? କଞ୍ଚା ଲଙ୍କା ଗୁଟେ ଏତେ ବଡ଼ ବଡ଼ଟା ଫଳୁଛେ। ହଁ, ପୁରା କେଜି କେଜି, ପୁରା ଏଡ଼େ ଏଡ଼େ ବୁଦା ହେଇଛେ। ମୁଇଁ ଭିଡ଼ିଓ ଟିକେ କରବି ରେ ବର୍ଷା ଯେ, ବର୍ଷା କାଜେ ତ ଯାଇ ନାଇଁ, ପୁରା ନେଇ ଯିବାର ନା ବେଲା। କେତେଟା ଗଛ ଅଛି? ଅଛେ ବେଶୀ, 10ଟା ପୁରା। ବଡ଼ ବଡ଼ ପୁରା ବୁଦା ହେଇଛେ। ଏସି ମା, ଦେଖାମା, ଶାଢ଼ୀ ଟିକେ ଚେଞ୍ଜ କରସି। ନାଇଟି ଗୁଟେ ଲଗାସି ନା ଆଜି। ନା, ଅଛି ମୋର୍ ନାଇଟି ଗୁଟେ। ତ ଏବେ ଆମର ଖାନାର ଟାଇମ୍, ମୋର୍ ମା ଆର୍ ମୁଇଁ କରି ଇଟା ଖାନାରେ ବସିଛୁ। ଆଉ ସାବାବୁକେ କହେଲା କି ସାବାବୁ ନେସିକେ ମୁଇଁ ନାଇଁ ଖାଏଁ ତ ବୋଇଲେ। ତ ସେଥିଲାଗି ଆମେ ଖାଇ ଆସ୍ନୁ ବେଲେ ଚକଡ଼ି ଝାଡ଼ି ଦେଇଛନ୍ ଚାରିଟା, ଆର୍ ଖାଇବେ କେନ୍ କହ? ନାଚୁଛେ ବୋଲେ, କିଏ ନାଚୁଛେ ବୋଲେ? ତ ଏବେ ନେସିକା ଖାନାର ଟାଇମ୍। ଦେଖ, ମୁଇଁ ଚେଞ୍ଜ କରିଦେଲି ନା ଗୁଟେ ନାଇଟି, ଏବେ ଆମେ ଖାନା ଖାଉଛୁ। ଖାନା ବୋଲେ ଭାତ ଡାଲି ଅଛେ, ତାର ସଙ୍ଗେ ଚଣା ଆଲୁ ତରକାରୀ ଅଛେ, ଆଉ ତାର ସଙ୍ଗେ କାଙ୍କଡ଼ର ଚିପ୍ସ ଦେଖିପାରୁଥିବ, ତାର ସଙ୍ଗେ ଅଛେ ମ୍ୟାଙ୍ଗୋ, ମୋର ପସନ୍ଦିଦା ମ୍ୟାଙ୍ଗୋ। କଲମି ଆମ୍, କଲମି ଆମ୍। ତାପରେ ମୋର୍ ମାଟା ଦେଖ, ଅଛେ ତାକର ରୁଟକୁ ଛତୁ। କେନ୍ତା ଲାଗୁଛେ ଗୋ? ଭଲ୍। ପୁଟୁ ବୁଡ଼ା ଛତୁ। ହଁ, ପୁଟୁ ବୁଡ଼ା ଛତୁ ଇଟା ହଉଛି। କେନ୍ତା ଦିଶୁଛେ, କଟା ଦିଶୁଛେ କି ନି ଦେଖ। ହଁ। ତାପରେ ଆମର ନାଇଁ ସବୁ ଅଛେ। ତ ଏବେ ବି ଖାଇ ଖୁଆ ଦେସି। ଖାଇ ସାରିଲା ପରେ ଦେଖାମି। ଗୁଡ୍ ଇଭିନିଂ ଫ୍ରେଣ୍ଡସ୍ ମାନେ, ଇଟା ହେଲା ସନ୍ଧ୍ୟାର ଟାଇମ୍। ଆଉ ମୁଇଁ ଦେଇ ସାରିଲି ନା ଦେଖ ସନ୍ଧ୍ୟା। ଦେଖ ପିଲେମାନେ। ଆଉ ମୋର୍ ମା ଏବେ ଆସୁଛନ୍, ଦେଖ। ମୁଇଁ ପୁରା ଖାଣ୍ଟି ଓଡ଼ିଆରେ ପିନ୍ଧିଛେ ଶାଢ଼ୀ। ଜାନେ ନାଇଁ। ତ ଏଟା ସନ୍ଧ୍ୟା ସୁନ୍ଧି ଦେଇ ସାରିଲି, ଆରୁ ଏବେ ଚା ନି ପିଇବାର ତା, ଆମେ ଚା ପିଇମା। ମୋର୍ ମା ଆସବା ଆଗରୁ ଚା ଟା ମୁଇଁ ବନାମି ଭାବଲି ଯେ, ମୋର୍ ମା ଆସଲେ ଫେର୍ ପିତା ହେଇଯିବା ବେଲେ ଆମେ ଲାଲ୍ ଚା ପିଇସୁଁ ତ ସେଥିଲାଗି ନା ବନେଇଥି। ତ ରେଡ଼ି ଫେଡ଼ି ହେଲି, ସନ୍ଧ୍ୟା ଦେଲି, ଆଉ ବସ୍ ଏବେ ଚା ପିଇମା ଆର୍ ଏନ୍ଜୟ କରବା ଆମର ବର୍ଷା ଭିଜା ଇଭିନିଂ କେ। ଆଉ ଚାଲ ଚେଞ୍ଜ କରସି।